ହାଇ ଫ୍ରେଣ୍ଡସ୍, ନମସ୍କାର। ମୁଇଁ ମାମି ସ୍ୱାଗତ କରୁଛେଁ ଗଡ଼ତିଆ ଫ୍ୟାମିଲି ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା ଯେ ସମସ୍ତେ ବହୁତ ଭଲ୍ ଥିବେ। ଆମେ ବି ଭଲ୍ ଅଛୁ। ଚ୍ୟାନେଲ୍‌ରେ ଯେତ୍‌କି ବି ନୂଆ ପୁରୁଣା ଜୁଡ଼ି ହେଇଛନ୍, ଦିଲ୍ ସେ ବହୁତ ବହୁତ ସ୍ୱାଗତ। ଆଉ ଏଇଟା ଦେଖୁନ୍, ମୁଇଁ ପଲେଇ ଆସିଛେଁ ବେର୍ ଆଡ଼େ। ଆଜି ହଉଛେ ଡିସେମ୍ବର 15 ତାରିଖ, ଦିନ ହଉଛେ ସୋମବାର। ଟାଇମ୍ ହେଇଗଲାନ, 4 ବାଜିଗଲାନ। ମୁଇଁ ଭିଡ଼ିଓଟା କିଛି ନାଇଁ କରୁଥେଁ, ଆଉ ଭିଡ଼ିଓ କରୁ ନାଇଁ ଥେଁ, ଆଉ ମୁଇଁ ଅପଲୋଡ଼ ବି କରି ନାଇଁ ପାରୁଥେଁ। ତ ଆଜି ଭାବଲି ଭିଡ଼ିଓଟା ଷ୍ଟାର୍ଟ କରିଦେସି ବୋଲିକରି। କାଁ ହେଲା ଯେନ ବାବୁର୍ ଲାଗି ବୋଲିକରି କାମ୍, ବାବୁର୍ କାମରେ କିନି ମୁଇଁ ପୁରା ବିଜି ହେଇକରି ଭିଡ଼ିଓ ନାଇଁ କରିପାରୁଥେଁ। ତ ଯେନ୍ତା କି ବାବୁର୍ ଲାଗି ବଏଲେ ନେଇ କିନି ଆମର୍ ବାବୁ ଯେନ୍ ଅଛେ, ଡିସେବୁଲ୍ ଅଛେ ସେ, ଆଉ ବୟସ ଅନୁସାରେ ତାର୍ ବୁଦ୍ଧି କମ୍ ଅଛେ, ଯେନ୍ଟା କି ମାନେ ଇଂଲିଶରେ ବହୁତ ତାର୍ ନାଁ ଅଛେ, ADHD ବୋଲସନ୍, ଆଉ ଗଲା ଯେ ତାହାକେ ଅଟିଜମ୍ ବୋଲସନ୍। ତ ଆମେ ନର୍ମାଲି ବୋଲମା, ବୁଦ୍ଧି କମ୍ ଅଛେ ତାର୍। ତ ସେନ୍ତା ଏ, ତ ତାହାକେ କିନି ଆମେ ନାଇଁ ଜାନିଥେଁ ତାହାକେ ଥେରାପି ଲାଗ୍ସି ବୋଲିକରି। ଯେତେବେଲେ ଓଲଟପୁରକେ ଗଲୁଁ ଗୋଡ଼ ଅପରେସନ୍ କରବାର୍ ଲାଗି, ସେନ ଏକାନ କହିଲେ ଇମାନଙ୍କୁ ଥେରାପି ଲାଗ୍ସି। ତ ସେତେ ଦିନୁ ଆମେ 2024 ସାଲନୁ ତାହାକେ ଥେରାପି ମାନେ କରଉଛୁଁ, ଏକ୍ସରସାଇଜ୍ ମାନେ ସବୁ କରଉଛୁଁ। ତ କେନ୍ତା କେନ୍ତା କରି କରାସି ମୁଇଁ ଆପଣମାନଙ୍କୁ ଦିନେ ଦେଖାମି। ଆର୍ ଯାହାର ଛୁଆ ବି ହେନ୍ତା ହେଇଛନ୍ କିନି, କିଛି ନାଇଁ ଜାନବାର୍ ତାହେଲେ ସେମାନେ ତ ଇ ଜିନିଷଟାକେ କରବେ ବେଲେ କିନି, ଭିଡ଼ିଓରେ ମାରବେ ବେଲେ ଅଟିଜମ୍ ଛୁଆ ବୋଲିକରି ମାରବେ ବେଲେ କିନି ଆସିଯାଏସି। ଇମାନେ ବେଶୀ ହାତ୍‌କେ ଏନ୍ତା ଏନ୍ତା ହଲଉଥିବେ, ଦିହେକେ ପୁରା ଝନକଉଥିବେ, ବହୁତ କିସ୍ମର କରସନ୍। ତ ଆମେ ବି ସବୁ ଦେଖିକରି ଯାହା ତ ସେନୁ ଶିଖେଇଥିଲେ ଅପରେସନ୍ ପରେ, ତ ତାପରେ ଫିର୍ ଆମେ ମୋବାଇଲରେ ସବୁ ମାରିକରି ଦେଖିକରି ଜାନିପାରୁଛନ୍। ଡକ୍ଟରମାନେ ବହୁତଟେ ଛାଡୁଛନ୍, ହେନ୍ତା ଥେରାପି ଶିଖଉଛନ୍। ତ ଆମେ ଦେଖି ଦେଖି କରି ମୁଇଁ ତାହାକେ କରାସି। ତ ହାଇପର ଆକ୍ଟିଭିଟିର୍ ଲାଗି ତାହାକେ ସେନୁ ନ ଏକା କହିଥିଲେ ଜିମ୍ ବଲ୍ ଦରକାର, ଜିମ୍ ବଲ୍‌ରେ ତାହାକେ କରାବ ବୋଲିକରି ଜିମ୍ ବଲ୍ ଅନା ହେଇଛେ। କେତେଟା ଜିନିଷ୍ ଆମେ ସବୁ ଜିନିଷ୍ ଘିନୁଛୁଁ ବି, ଆଗ୍‌କେ ଘିନୁଥିମୁ ବି। ଆଉ ଇଟା ଯାଇଥିଲୁ ଏବେ ଗୁଟେ ଦିନେ, ମାନେ ଶନିବାର ଦିନ, ଗଲା ଶନିବାର। ତ ଲୋଇସିଆଁରେ ଆମେ ଜାନି ନାଇଥି ତାହାକେ ଏନ୍ତା ସାମାନ ମିଲବା, ପ୍ରାଇଜ୍ ମିଲବା ବୋଲିକରି। ତ ସାମାନ ମାନେ ସେଟା କାଣା ନ ଛୁଆମାନଙ୍କୁ କରାବେ ବୋଲିକରି ଦଉଛନ୍। ତ ଯାଇଥିଲୁ, ମିଟିଂ ଥିଲା, ତାହାକେ ସାମାନ ଦେଇଛନ୍। ତ ମୁଇଁ ଦେଖଉଛେଁ ଆପଣମାନଙ୍କୁ କାଣା କାଣା ଦେଇଛନ୍, କାଣା ନେଇ ଯେ, ଆଉ କେନ୍ତା ହିସାବେ ଆମେ କରାସୁଁ, ମୁଇଁ ଆପଣମାନଙ୍କୁ ଗୁଟେ ଦିନେ ଭିଡ଼ିଓ କରି କରି ବତାମି। ତ ଯେନ୍ ଯେନ୍ ଯାହା ଯାହା ଛୁଆମାନେ ଏନ୍ତା ଅଛନ୍, ଚାଲି ବୁଲି ପାରୁଛନ୍, ମାନେ କି ସେମାନେ କରିପାରବେ, ତାହାକେ କରାଇବାର୍ କଥା। ଆଉ ଭିଡ଼ିଓମାନେ ବହୁତଟେ ଅଛେ, ଥେରାପି ଡକ୍ଟରମାନେ ବହୁତଟେ ଛାଡୁଛନ୍। ତ ଏଥର ଲାଗି ମୁଇଁ ମଝି ମଝିରେ ପୁରା ବନ୍ଦ ହେଇଯାଏସି ଭିଡ଼ିଓଟା ଦେବାର୍ ଲାଗି। ତ ଚାଲୁନ୍ ଦେଖଉଛେଁ ଆପଣମାନଙ୍କୁ ପୁରା। ବାବୁ ଏଟା କଲର୍ କରୁଛେ। ହାଏ ଟିକେ କରିଦେ, ହାଏ କର୍। ହାଏ। ହାଏ, କାଁ କରୁଛୁ? କଲର୍ କରୁଛେ। କଲର୍ କରୁଛୁ, କାଁ କଲର୍ କରୁଛୁ? Green colour. Green colour. ତ ଦେଖିଦେମା, ତୋର୍ ବହି ଟିକେ ଦେଖିଦେମା। ଦେଖୁନ୍, ଉଠ, ଉଠ ନା, ଉଠ, ଦେଖେଇଦେମା ଟିକେ। ଦେଖିପାରୁଥିବେ, ଇ ବହିଟା ଏଇଟା ମଗା ହେଇଛେ ମିଶୋରୁ। ମୁଇଁ ଏଇଟା ଥେରାପିକ୍ ମ୍ୟାମ୍‌ର ଗୁଟେ ଦେଖିଥିଲି ଭିଡ଼ିଓଟା, ଏଥିନେ କଲର୍ 12ଟା ବି ଆସିଛେ। ଆଉ ଏଇଟା କିନି ଏନ୍ତା ଡିସେବୁଲ୍ ଛୁଆମାନଙ୍କର୍ ଲାଗି, ଯେନ୍ଟା କି ତାକର୍ ଧ୍ୟାନ ଇଆଡ଼େ ସିଆଡ଼େ ନାଇଁ ହେବା, ଆଉ ଠିକ୍ ଧ୍ୟାନ ଦେଇକରି କଲର୍ କରବେ ବୋଲିକରି ଏନ୍ତା ବହିର ମତେ ଲିଙ୍କ୍, ମାନେ ଭିଡ଼ିଓଟା ଦେଖେଇଥିଲି, ତାକର୍ନୁ ଦେଖିଥିଲି। ତ ମୁଇଁ ମଗେଇଛେଁ ଏଇଟା ବାବୁର୍ ଲାଗି, ଏଇଟା ମିଶୋରୁ ମଗେଇଛେଁ। ତ ଦେଖିପାରୁଥିବେ, ଏନ୍ତା ପୁରା ଭିତରେ ଭିତରେ କରି କରି ଭଲସେ ଧ୍ୟାନ ଦେଇକରି କଲର୍ କରବାର୍ ଲାଗି। ତ ଏଇଟା ବାବୁ କରୁଛେ, ଆଉ ଏନ୍ତା ଅଛେ ପୁରା, ଦେଖୁନ୍, ବଡ଼ ବଡ଼ ପେଜ୍‌ରେ ପୁରା ଅଛେ। କଲର୍ କରୁଛୁ କି ନି? କଲର୍ କରୁଛେ। ଇଆଡ଼େ, ଇଆଡ଼େ, ଇଆଡ଼େ ଦେଖିକରି। କଲର୍ କରୁଛେ। କରୁଛୁ? କେନ୍ତା ଲାଗୁଛେ କଲର୍ କଲେ? ଭଲ୍ ଲାଗୁଛେ? ହେଁ? ହଁ। ତ ଆହୁରି ବି କେତେଟା ଜିନିଷ୍ ଆପଣମାନଙ୍କୁ ଦେଖାମି। ଆଉ ବାବୁକେ ଲୋଇସିଆଁରୁ ସେଟା ବ୍ଲକ୍ ତରଫରୁ ମିଲିଛେ, ଆଉ କେତେ ଜିନିଷ୍ ବି ଆମେ ଅନଲାଇନ୍ ବି ମଗଉଛୁଁ ଆର୍ ଡାଇରେକ୍ଟ ବି ଘିନୁଛୁଁ। ତ ପ୍ରାୟ ଜିନିଷ୍ ଇଟାକେ କରେଇ କରି କିନି ବାବୁ ଇହାନେ ଟିକେ ବହୁତ, ମାନେ ଆଗରୁ ବହୁତ ଟିକେ ଆଗକେ ଆସୁଛେ। ତ ଭଲସେ କର୍, ହେଁ, ଭିତରେ ଭିତରେ। ଭିତରେ ଭିତରେ। ତ ଦେଖୁନ୍, ଏଇଟା କରୁଛେ ଭଲସେ। ଆଉ ଏଇଟା କାଲିରକା ଆସଲା, ବେଲବୁଡ଼ାକେ କରିଥିଲା, ତ କିନି ଏଇଟା ଭଲସେ କରୁଛେ ଏଇଟା। ତାର୍ ସାଙ୍ଗେ ସାଙ୍ଗେ ଗାନା ବି ହଉଛେ ନା ବାବୁ? ଏଇ କିନି? ତାପରେ ଏଇଟା ଦେଖିପାରୁଥିବେ, ଯେନ୍ଟା କି ଜିମ୍ ବଲ୍‌ର କଥା କହୁଥିଲି, ଏଇଟା ହଉଛେ ଜିମ୍ ବଲ୍। ଆଉ ତାର୍ ଯେନ୍ ବେଶୀ ହାଇପରର ଲାଗି ତାହାକେ ଜିମ୍ ବଲ୍‌ରେ ପ୍ରେସର୍ ଦିଆହେସି। ତାପରେ ଏଇଟା ମିଲିଛେ ଇ ବେଗ୍‌ରେ ସବୁ ସାମାନ ଲୋଇସିଆଁରୁ। ଏଇଟା ଦେଖିପାରୁଥିବେ, ତାର୍ ହାତେ ସେନ୍ସରିର ଲାଗି ନିକିନି, ମାନେ ଘଡ଼ି ନାଇଁ ପିନ୍ଧନ୍ ତ ଘଡ଼ି ଗୁଟେ ଦିଆହେଇଛେ ଏଇଟା ପିନ୍ଧବାର୍ ଲାଗି। ଡବାରେ ଅଛେ ଏଇଟା ବଡ଼ ବଡ଼ ଗୁଟି, ଯେନ୍ଟା କି ସୂତାରେ ଲଗାବାର୍ ଲାଗି। ଆଉ ଇନ ଅଛେ କଲର୍, ତ ମୁଇଁ ଏଇଟା ହଜେଇ ଦେବା ବୋଲିକରି ଡବା ଗୁଟେ ଥିରେ ଭରି ଦେଇଛେ। ଆଉ ଏଇଟା ହଉଛେ ଯେନ୍ଟା କି ବହିମାନେ, ତ ନର୍ସରୀ କ୍ଲାସ୍‌ରେ ଏନ୍ତା ବହିମାନେ ମିଲସି, ତ ସେଥିରେ ଭିତରେ ଏକା ଲେଖବାର୍ ଲାଗି। ତ ଏଇଟା ହଉଛେ ପଜଲ୍ ମାନେ ଆଉ ଏଇଟା ଦେଖିପାରୁଥିବେ ତ ଭେଜିଟେବଲ୍ସ, ଏଟା ବଡି ପାର୍ଟସର ଭେଜିଟେବଲ୍ସ ମାନେ ଆଉ ଫ୍ରୁଟ୍ସ ମାନଙ୍କରଟା, ତାପରେ ଏଇଟା ଡେ ମାନଙ୍କରଟା ଏଇଟା, ଆଉ ସବୁ ଏଇଟା ଏନ୍ତା କରି କରି ଅଛେ। ଆଉ ଏଇଟା ଥିଲା ଛଅଟା। ତାପରେ ଇଥିରେ ଅଛେ ଏଇଟା ବହି ମାନେ, ଯେନ୍ଟା କି ବାବୁର୍ ଲାଗି ବି ଅଛେ, ଆଉ ଯେନ୍ ଛୁଆର ମା ବାପା ମାନଙ୍କର୍ ଲାଗି ବି ଅଛେ, ଯେନ୍ଟା କି ସେ ବହିକେ ପଢ଼ିକରି ତାପରେ ସେଟାକେ କେନ୍ତା କେନ୍ତା କରି ତାହାକେ ସେ ଦ୍ୱାରା କରାହେବା, ସବୁ ବହି ଗୁଟେ ବି ଦିଆହେଇଛେ। ତ କେନ୍ତା କରି ଶିଖାବ, କେନ୍ତା କରି କାଣା କରବ ବୋଲିକରି। ଏଇଟା ସ୍ଲେଟ୍ ଦୁଇଟା ଅଛେ, ଗୁଟେ ମାନେ ପେନ୍ ଟାଇପ୍ର ସ୍ଲେଟ୍ ଅଛେ ଆଉ ଗୁଟେ ସାଧା ସ୍ଲେଟ୍ ଅଛେ। ଆଉ ଏଇଟା ଅଛେ, ଦେଖିପାରୁଥିବେ ଏଇ ଫଟୋଟା, ଏଇ ଫଟୋକେ ଦେଖିକରି ଇ କାଣା କରୁଛେ କାଣା ନାଇଁ, ସେଥିରେ ଇଂଲିଶ ୱାର୍ଡ଼ରେ ଲେଖା ହେଇଛେ, ସେଟାକେ ବତାଯିବା। ତ ଏଇଟା ଅଛେ, ଏଇଟା ଗୋଟେ କାଣା ଅଛେ, ମୁଇଁ ଟିକେ ନାଇଁ ଜାନିପାରିଲି, ହେଥିରେ ଅଛେ, ବଟ୍ ସେଟା ଦେଖିକରି ଜାନିପାରମା। ତ ଏଇଟା ବି ଦିଆ ହେଇଛେ। ଆଉ ଇନ ଏଇଟା ହଉଛେ ଦେଖୁନ୍, କାଠର ଏଇଟା, ମାନେ ଚପଲ ଟାଇପ୍ର। ଇନ ଯେନ୍ ରାଉଣ୍ଡ ସେପ୍ ଅଛେ, ଏଇଟା ନେଇକିନି କେତେଟା ଅଛେ ସେ ହିସାବେ, ଯେତେଟା ଥିବା ସେ ହିସାବେ ସେନୁ ନମ୍ବର ମାନେ କାଉଣ୍ଟିଂ କରି କରି ସେନୁ ନମ୍ବର ଥିବାରେ, ଯେନ୍ଟା କି ଏଇଟା ନମ୍ବର ବାଲା ଅଛେ, ସେଟା ରାଉଣ୍ଡ ବାଲା ଅଛେ। ତ ଯୁଡ଼େ ଥିଲା ଏଇଟା। ତାପରେ ଦେଖିପାରୁଥିବେ ଗୁଟେ କାଠର ଘଣ୍ଟାଟେ, ଆଉ ଘଣ୍ଟାରେ ଏଇଟା ତାହାକେ ବତାବାର ଅଛେ। ଆଉ ଇମାନଙ୍କୁ ନେଇକିନି ଇହାନି ବେଶୀ କିଛି ନାଇଁ ଶିଖେଇକରି, ମାନେ ଯେନ୍ଟା ଯେନ୍ତା ଆମେ ନର୍ମାଲି ଚଲୁଛୁଁ ଦୁନିଆରେ, ହେନ୍ତା ଚଲୁଛୁଁ, କେନ୍ତା କରି ଚଲବାର୍ ପଡ଼୍ସି, କାଣା ସବୁ ଶିଖାବାର୍ କେ ନିହାତି ଦରକାର୍ ଏ। ତ ଦେଖିପାରୁଥିବେ, ତାପରେ ଇଆଡ଼େ ଏଇଟା ଅଛେ ଆମର୍, ଘିନିକି ଆନିଥିଲି ଏଇଟା, ପରଦିନ ଆସିଛେ ଏଇଟା। ବଲ୍ ଯେତେ ମଗେଇଛେ, ଏଇଟା କେନ୍ତା କରି ଥେରାପି କରାମି ମୁଇଁ ଆପଣମାନଙ୍କୁ ଦେଖାମି ଦିନେ। ଆଉ କେନ୍ତା କରି କାଣା କାଣା କରସିଁ ସବୁ ଦେଖାମି ଆପଣମାନଙ୍କୁ। ଏଇଟା ନୁହେଁ, ଏଇଟା କରବାର୍ ତେଲ୍, ତ ଏଇଟା କରାମି। ଆଉ ଏଇଟା ହଉଛେ ଛୋଟ୍ ଛୋଟ୍ ଗ୍ଲାସ୍, ଏଟାକେ ଯେନ୍ଟା କି ଟାବାର୍ ବନାବାର୍ ଲାଗି, ତାହାକେ ଟାବାର୍ ଥିନ୍ ବି ବହୁତ ଧ୍ୟାନ ଦେବାର୍ ଲାଗି ପଡ଼୍ସି। ଏଇଟା ହଉଛେ ଯେନ୍ ଏଇ ଡବାରେ ଅଛେ, ଯେନ୍ଟା କହୁଥିଲି, ଯେନ୍ଟା ଗୁଟି, ସେ ମାଲା ଗୁନ୍ଥବାର୍ ଲାଗି। ତ ସୂତା ଥିସି ପତଲାଟା, ସେଥିରେ ଚିଙ୍ଗଲେଇ ଚିଙ୍ଗଲେଇ କରି କାଉଣ୍ଟିଂ କରି କରି 50ଟା ଥିସି, ତ ସେଟା ଲଗାବାର୍ ଲାଗି। ତ ବହୁତ କିଛି ଜିନିଷ୍ ଅଛେ। ଆଉ ମୁଇଁ ଭିଡ଼ିଓ ମାନେ ଦେଖି ଦେଖି କରିକିନି ସବୁ ଜିନିଷ୍ ମାନେ, ଆଉ ଯେନ୍ଟା ମାନେ କରି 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 ଆଦତ୍ ହେଇଯାଏସି, ସେଟାକେ ବି କରାସି, ହେଲେ ବି ସେ ଶିଖି ଯାଏସି ବେଲିକେ ଟିକେ ଢିଲା ହେଇଯାଏସି। ତ ହେଟା ଅଛେ ବାଟି, ସେଥିନ୍ ବୋତଲରେ ଭରବାର୍ ଲାଗି। ଏଇଟା ଗୁଟେ ଅଛେ ହାତର୍ ସେନ୍ସରୀର ଲାଗି, ମାନେ ଏଇଟା ଘିଚବାର୍ ଲାଗି। ତ ଇନ ପିପି ଅଛେ, ଡମ୍ରୁ ଅଛେ, ଏଇଟା ଗଲା ଯେ ପପେଟ୍ ଅଛେ, ମାନେ ବହୁତ କିଛି ଜିନିଷ୍, ଆହୁରି ବି ବହୁତ କିଛି ଜିନିଷ୍ ମତେ ମଗାବାର୍ ଲାଗି ଅଛେ। ତ ଇ ସବୁ ଜିନିଷ୍ ମାନଙ୍କୁ ନେଇକିରି ସେଟାକେ କରାବାର୍ ଏ। ତ କେନ୍ତା ଲାଗଲା ମୋର୍ ଭିଡ଼ିଓ? ଆପଣମାନେ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଏଇଟା ଗୁଟେ ଯେନ୍ଟା କହୁଥିଲି ଟର୍କିସ୍ଟେ, ଟର୍କିସ୍ ବି ଏଇଟା ମୁଡ଼ବାର୍ ଲାଗି ଦେଇଛନ୍ ଲୁଇସିଆ ବାଲେ। ତ ଚ୍ୟାନେଲ୍ରେ ଯେ କିଏ ବି ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରିବେ। ମୋର୍ ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ ବତାବେ। ଯାହାର କିଛି ଛୁଆମାନେ ବି ଏନ୍ତା ଟିକେ ଟିକେ ଅଛନ୍ କିନି, ମାନେ ପଚରେଇ ପାରବେ। ଆଜିର ଭିଡ଼ିଓ ରଖୁଛେ, ଏଇନ ରହୁଛେ, ବାଏ।